ନମସ୍କାର। ପିଣ୍ଟୁ ମେକାନିକାଲ ୟୁଟ୍ୟୁବ୍ ଚ୍ୟାନେଲ୍ରେ ଫେର୍ ଗୁଟେ ନୂଆ ଭିଡ଼ିଓରେ ସ୍ୱାଗତ କରୁଛେ, ସୁଜିତ ଥ୍ରେସର ରିପେୟାରିଂ ବାବଦରେ। ତ ଚାଲୁନ୍, ଆପଣଙ୍କୁ ବତାମି କାଁ କାଁ କାମ୍ ଅଛି ଏଥିରେ, ଇ ମେସିନ୍ର। ଇଟା ଦେଖୁନ୍, ବଡ଼ କନା ବାଲା ଜାଲି, ଯେନ୍ଟା କି 17 ନମ୍ବର କହେସନ୍। ତ ଇ ଜାଲି ବି ଲାଗବାର୍ ଅଛେ, ଯେନ୍ଟା କି ଇଟା ଟୋଟାଲ୍ ଖୁଲିକରି ହିଁ କାମ୍ କରାଯିବା, ବାହାରକେ ବାହାର କରିକରି। ତାର ଷ୍ଟଡ୍ ବି ଲାଗବାର୍ ଅଛେ ତାର। ଦେଖୁନ୍, ଯେନ୍ଟା କି ମୁଇଁ ଖୁଲି ଦେଇଛେ ଆଗରୁ। ସାନା ପୋର୍ସନ୍ଟା ଯେନ୍ଟା କି 24ଟା ଲାଗ୍ସି, ସେଟା ହିଁ ଖାଲି ଲାଗ୍ବା ନୂଆଟା। ଆଉ ଗୁଟେ ଜିନିଷ୍ ଆପଣମାନଙ୍କୁ ଦେଖାମି, ଯେବେ ଆପଣଙ୍କର ମେସିନ୍ ଥି ପୁଆଲ ଆଡ଼େ ଚୁନ୍ ଧାନ୍ ଯିବାର ସମସ୍ୟା ହେବା, ତ ଏଟା ମୋଟା ପ୍ଲେଟ୍ ହିଁ ଲଗଉଥିବେ। ଏଟା ହାଲକାଟା ଲଗେଇଛନ୍, ପତଲାଟା ଲଗେଇଛନ୍ ବୋଲି ଦେଖୁନ୍ ବେଣ୍ଡ କରିଦେଇଛେ। ତ ଏଟା ହେଭିଟା ଟିକେ ଲଗଉଥିବେ। ଏଟା ବି ଦେଖୁନ୍, ଯେନ୍ଟାକି ୱେଲ୍ଡିଂ ଛାଡ଼ିଛି, ଏଟା ତ ୱେଲ୍ଡିଂ ହେବା, ଯେନ୍ଟାକି ଆମର୍ ପାଖେ ବି ୱେଲ୍ଡିଂ ମେସିନ୍ ଅଛି, ୱେଲ୍ଡିଂ କରିଦେମୁ। ଏବେ ଗ୍ରୀସିଂ ବି କଷ୍ଟମର୍ କହିଛନ୍, ତ ଗ୍ରୀସିଂ ବି କରାଯିବା, ଯେନ୍ଟାକି ପୁରା କ୍ୟାପ୍ ଖୁଲିକରି କରାଯାଏସି। ପହଲା ତ ଆପଣଙ୍କୁ ଦେଖେଇ ଦଉଛେଁ କାଁ କାଁ କାମ୍ ଅଛି ଯେ। ଏ ଷ୍ଟଡ୍ ଦେଖୁନ୍, ନଟ୍ ତକ ଚଢ଼େଇ ଦେଇଛେଁ ସବୁ, ଖାଲି ଲଗାବାରଟା ବାକି ଅଛି। ମୁଇଁ ଏଥିର୍ଲାଗି ଆପଣମାନଙ୍କୁ ଅଧା ଅଧା ଦେଖଉଛେଁ, କାହିଁକିନା ଆମର୍ କ୍ୟାମେରା ଯିଏ ଧରସି କି ସେ ବି ନାଇଁନ, ତ ଏକଲା ମୁଇଁ ନିଜେ କାମ୍ କରୁଛେଁ, ନିଜେ ଇଏ କରୁଛେଁ। ଯେବେ ବି ଆପଣ ଖୁଲବେ କି ନୂଆ ଷ୍ଟଡ୍ ଲଗାବେ, ତ ଆପଣମାନେ ସବୁବେଳେ ଧ୍ୟାନ ଦେବେ, ପିଟି ପିଟି ହିଁ ଖୁଲବାର୍ ପଡ଼୍ସି ଆଉ ପିଟି ପିଟି ହିଁ ଆପଣ ଟାଇଟ୍ କରିବେ ତାକେ। ନା ତ ଚାଲୁଥିବା ଆଉ କେତେଲେ ବି ମାନେ ଢିଲା ହେବା, ଆପଣଙ୍କର ଜାଲି ଆଉ ବହୁତ ଜିନିଷ୍ ନୁକସାନ୍ କରିଦେବା। ସେ ତାକେ ସବୁବେଳେ ଟିକେ ଧ୍ୟାନ ଦଉଥିବେ। ଆଗରୁ ବି ଆଉ ଅଲଗା ଭିଡ଼ିଓ ବି ଅପଲୋଡ଼ କରିଛେଁ, ସେ ଭିଡ଼ିଓ ଥି ଆପଣମାନଙ୍କୁ ଡିଟେଲ୍ ବତେଇଛେଁ କେତେ ଇଞ୍ଚ ରହିବାର କଥା ଆଉ କେନ୍ତିକି ନାପବେ, ଇ ବାବଦରେ ବି ଆପଣମାନଙ୍କୁ ସେ ଭିଡ଼ିଓ ଥି ପାଇଯିବେ। ତ ତାର ପରେ ଯେନ୍ ଭିଡ଼ିଓ ଛଡ଼ା ହେଇଛେ, ଆଗର ଭିଡ଼ିଓ, ସେ ଭିଡ଼ିଓକେ ଆପଣ ଦେଖିବେ ବୋଇଲେ ବି ଜାନିପାରବେ କେତେ ଛାଡ଼ବାର କଥା ଆଉ କେତେ ଇଞ୍ଚ ରହିବାର କଥା। ତ ସେ ହିସାବେ ଆପଣମାନେ ଷ୍ଟଡ୍କେ ସେଟିଂ କରିକି ମାନେ ଟାଇଟ୍ କରିବେ। ଯଦି ବି ଆପଣମାନେ ନୂଆ ଥ୍ରେସର୍ ମେସିନ୍ ନଉଛନ୍, ତ ଟ୍ରାଏଲ୍ କଲାବେଲେ ଏଇଟା ନିହାତି ଭାବରେ ଚେକ୍ କରବାର ନିହାତି ହେ। ଯଦି ବି ଆମେ ବି ଟ୍ରାଏଲ୍ ଦେଇ ଗଲାବେଲେ ଆମେ ବି ଏସବୁ ଚେକ୍ କରିକି ଟ୍ରାଏଲ୍ କରସୁଁ, କାହିଁକିନା ଢିଲା ବି ରହେସି ତ। ଦେଖୁନ୍, ଏଟା ସେ ଜାଲି ହେ, ଯେନ୍ଟାକି ଖୁଲିକରି କାମ୍ କରାଯାଏସି ବୋଲଛେ। ଆଉ ପୁରୁଣାଟା ବଡ଼ କଣା ବାଲା, ଯେନ୍ଟାକି 17 ନମ୍ବର କହେସନ୍। ମୁଇଁ ଆପଣଙ୍କୁ ଡିଟେଲ୍ ବତାମି, ଯେନ୍ଟାକି କାମ୍ କରମି, ସେ ଜିନିଷ୍ ବାବଦରେ ଆପଣମାନଙ୍କୁ ବତାମି, ଯେନ୍ଟାକି ଏଛେନ୍ 17 ନମ୍ବର ଜାଲି ଲଗେଇ। ଦେଖୁନ୍, ଏ ଧାନ୍ ଯେନ୍ ବାହାରସି ଇନୁ, ତ ଏଥିରେ ଆଗ ଫିକ୍ସ ରହୁଥିଲା, ଏଛେନ୍ ଏଟା ନଟ୍ ବୋଲ୍ଟ ସିଷ୍ଟମ୍ ଦେଇଛେ, ଯେନ୍ଟାକି ଧାନ୍ ପଡ଼୍ସି। ଏଟା ରେଡ଼ି ହେଇଗଲା, ଏଛେନ୍ ନେଇକରି ଏଟା ଲଗାଯିବା ଭିତରେ ଢୁକେଇକରି। ଦେଖୁନ୍, ଏଟା ଲଗା ସରିଗଲା। ତ ସେପାରେଟ୍ ଆମର୍ କ୍ୟାମେରାମ୍ୟାନ୍ ନାଇଁନ, ତ ସବୁ ଆମକୁ କରବାକେ ପଡ଼୍ସି, ସେଥିର୍ଲାଗି ଆମେ ଚକ୍ ହବାରଟା ଆମେ ଦେଖେଇ ନାଇଁ ପାରବାର୍। ତ ଫିଲହାଲ୍ ଚକ୍ ହବାରଟା ହେଇ ଏନ୍ତି ଚାଲୁ ଧରି ଭିତରେ ନେଇକରି ଟେକି ଜଗାରେ ପଡ଼୍ସି। ଯେତେବେଲେ ଆପଣ ଜାଲି ଖୋଜନ୍ କି ବେରିଂ ଭାଙ୍ଗିଗଲା କି ବେରିଂ ଲଗଉଛନ୍ କି ବୋଲ୍ଟ ଲଗାବାର ଅଛି, ତ ଇଟା ନିହାତି ତ ଆପଣମାନଙ୍କୁ ଖୁଲବାର୍ ପଡ଼ବା। ଖୁଲବାର୍ ସାଙ୍ଗେ ଆପଣ ନାପିକିରି ହିଁ ଆପଣ ଟାଇଟ୍ କରବେ। ଇ ଫାଲଟା ଯେତେ ରଖବାର୍ କଥା, ସେ ଫାଲଟା ବି ହେତେ ରଖବେ। ତ ଅପ୍ ଡାଉନ୍ ହେଲେ ମାନେ ପ୍ରୋବ୍ଲେମ୍ କାଁ ହେବା, ୱାନ୍ ସାଇଡ଼୍ ଧାନ୍ ପଲାବା, ଆଉ ଧାନ୍ ସଫା ନାଇଁ ହୁଏ, ଇସବୁ ପ୍ରୋବ୍ଲେମ୍ ଅଛି। ତ ଇସବୁ ଲଗାଲା ବେଲେ ଟିକେ ଧ୍ୟାନ୍ ଦେବେ। ଆଗାଡ଼େ ବି ସମାନ୍ ରହେବାର୍ କଥା, ଯେତେ ବି ରଖୁଛନ୍, ଆଉ ପଛଆଡ଼େ ବି ସମାନ୍ ରହେବାର୍ କଥା। ଯେତେ ହେଲେ ବି ଆପଣ ଖୁଲୁଛନ୍ କି ଲଗଉଛନ୍ ବେଲେ ବି ନିହାତି ଭାବରେ ପୁରା ଭଲ୍ କରି ଟାଇଟ୍ ମାରବେ, କାହିଁକିନା ଏଇଟା ସବୁବେଲେ ଚାଲନା, ଏଇଟା ମାନେ ବହୁତ ଖେଲସି, ଏଇଟା ସ୍ପିଡ୍ ହଲସି। ତ ଢିଲା ରଖିବେ ବେଲେ ଚାଲନା କାହିଁ ହଲି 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 ଭାଙ୍ଗି ଯାଏସି ଷ୍ଟ୍ର ଯାକ। ତ ଏଟାକେ ପ୍ରପରଲି ଟାଇଟ୍ ଦରକାର ଏଟାକେ, ଯେତେଲେ ବି ଖୁଲବେ କି ଆଉ ଲଗାବାର ଅଛି ବେଲେ। ଆପଣମାନେ ବି ନିହାତି ଭାବରେ ଚଲଉଛନ୍ ବେଲେ ଏସବୁ ଟିକେ ଟାଇଟ୍ ଚେକ୍ କରି କରି ଆପଣମାନେ ଚଲାବେ, କାହିଁକିନା ଥେସିଂ ମେସିନ୍ ବହୁତ ଭାବସନ୍ ଅଛି। ତ କେନ୍ not ଢିଲା ହେଲା, କେନ୍ଟା ଲୁଜ୍ ଅଛେ, ମାନେ କେନ୍ଟା ଟାଇଟ୍ କରବାର ଅଛି, ଏଇ ଜିନିଷ୍କେ ସବୁବେଳେ ଟିକେ ଧ୍ୟାନ ଦେବେ। ବହୁତ କେତେଟା ଜିନିଷ୍ ଡ୍ରାଇଭରମାନଙ୍କର କାମ ଆଏ, ଯେନ୍ଟାକି ଚେକ୍ କରବାର କଥା। ତ ନିହାତି ଭାବରେ ଆପଣମାନେ କହେବେ, ଏଇ ଜିନିଷ୍ଟାକୁ ଚେକ୍ କରବେ, ଯେନ୍ଟାକି ଜେକ୍ not ହେଲା, ଯେନ୍ ଛୋଟ ପୁଲି ଲାଗୁଛେ, ଚାଲନାର ଏଇ ଚାରି ବୋଲ୍ଟ ହେଲା, ଯେନ୍ଟାକି ଟେକିକିରି ରଖୁଛେ ଚାଲନାକେ, ଆଉ ଚାଲନାର ଭିତରେ ଯେନ୍ ମୁଇଁ ଟାଇଟ୍ ମାରଲି, ହେଟାକେ ବି ଆପଣ ସବୁବେଳେ ଟିକେ ଚେକ୍ କରୁଥିବେ, କାହିଁକିନା ପ୍ରାୟ ଟିକେ ଲୁଜ୍ ହେଲା ବେଲେ ଜିନିଷ ସବୁ ନଷ୍ଟ କରିଦେସି। ତ ଏଇ ସବୁକେ ଆପଣ ଯଦି ଧ୍ୟାନ ଦେବେ, ତ ମେସିନ୍ କେତେବେଲେ ବି ଆପଣଙ୍କ ପ୍ରୋବ୍ଲେମ୍ ନାଇଁ ହୁଏ। ଆପଣମାନଙ୍କୁ ମୋର ଯଦି ଭିଡ଼ିଓ ଭଲ୍ ଲାଗୁଛେ, ତ ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ ଜରୁର କରବେ। ଆଉ ଆଗକେ ବହୁତ ବଢ଼ିଆ ବଢ଼ିଆ ଭିଡ଼ିଓ ଆପଣ ଦେଖିବାର୍ ପାଇବେ। କଷ୍ଟମର୍ କହିଦେଲେ କଲର୍ ବି ଟଚ୍ ଅପ୍ କରବାର୍ ଲାଗି। ବହୁତ୍ ଜାଗା ଏନ୍ତି ଦେଖୁଛନ୍, ଯେନ୍ଟାକି ମର୍ଚା ଖାଇକିରି ଖରାପ୍ ହେଇଛେ। ତ ଏନ୍ତେ ଜାଗା ମାନକୁ ଆମେ କେତେଟା ଜାଗା ଅଛେ ଟଚ୍ ଅପ୍ କରମୁ। ପ୍ଲସ୍ ଯେନ୍ଟାକି ପୁଆଲ୍ ବାହାରୁଛେ ଆଉ ଧାନ୍ ଲଗଉଛୁଁ, ସେଇ ଜାଗା ମାନେ ଡେନିଂ କରି କରି ଆମେ ସେଟା ବି କଲରିଂ ହେବା। କମେଣ୍ଟରେ ବତାବେ କଲର୍ ମ୍ୟାଚିଂ ହଉଛେ କି ନାଇଁ ହେବାର୍ ଯେ। ତ ଆମକୁ ତ ଲାଗୁଛେ କଲର୍ ମ୍ୟାଚିଂ ହଉଛେ, ସେଥିର୍ଲାଗି ଆମେ ମାରୁଛୁଁ। କାହିଁକିନା ସବୁବେଲେ ଏକୁରେଟ୍ କଲର୍ ନାଇଁ ଆସେ। କମ୍ପାନୀନୁ ସେ କଲର୍ଟାକେ ଦୁଇଟା ତିନିଟା କଲର୍ ମିଶେଇକି ସେକେ ସେଟିଂ କରାଯାଏସି, ସେ କଲର୍କେ ତାର୍ପରେ ମରାଯାଏସି। ତ ଏନ୍ତେ କଲର୍ ଯାକ ମାର୍କେଟ୍ରେ ନାଇଁ ମିଲସି, ସେ ବନାବାର୍କେ ପଡ଼୍ସି ସେ କଲର୍କେ। ଆପଣଙ୍କୁ ଆମର ଭିଡ଼ିଓ ଯଦି ଭଲ୍ ଲାଗଲା, ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବାଟା ନା ଭୁଲବେ। ମେସିନ୍ର ଯେତ୍କି କାମ୍ ଥିଲା ସବୁ କ୍ଲିୟର୍ ହେଇଯାଇଛେ। ତ ଫିଲହାଲ୍ ଆମେ ଏଇ ଡେନିଂ କରିକରି କଲର୍ ମାରବାର୍ ଥିଲା, ତ ଫାଇନାଲି କଲର୍ କାମ୍ ଚାଲିଛେ। ଏଟା ବେଣ୍ଡ ହେଇଥିଲା, ତ ଏଟାକେ ସିଧା କରିକରି ଦେଖୁଛନ୍, ଜଣା ପଡୁଛେ, ବେଣ୍ଡ ଜଣା ପଡୁଛେ। ତ ଏଟା ଆମେ ଟିକେ ଡେନିଂ କରିକରି କଲର୍ ମରା ହଉଛେ। ଆର୍ ପୁଆଲ୍ ଫିକରା ଫାଲ୍ଟା ବି, ସେଟା ବି ଡେନିଂ କରିକି କଲର୍ ମରା ଲାଗ୍ବା। ତ ନିହାତି ଭାବରେ ଦେଖୁନ୍, ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ।